ହେଲା ପୁଅ? ଆଁ? ମାମାମ୍ ହେଲା ନ, ଖାଇବୁ? ଆନି ଦଉଛେଁ ରହ। ଆଜି ଆମର ଆୟାର ମନଟା ଦୁଃଖ ହେଇଛେ, ତାକେ ଥଣ୍ଡା ହେଇଯାଇଛେ ତ ଟିକେ ଭଲ୍ ନାଇଁ ଲାଗ୍ବାକ। ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଟିକେ ଖାଲି ମୋର୍ ପୁଅକୁ ଥଣ୍ଡା ଟିକେ ହେଇଯାଇଛେ, ଗାଁକେ ଯାଇ ଆସିକିରି ତ ମୋର୍ ପୁଅକୁ ଥଣ୍ଡା ହେଇଯାଇ ଟିକେ ଭଲ୍ ନାଇଁ ଲାଗ୍ବାକ। ଫିକି ଦେଲୁ? ହାଏ କରିଦେ ତ ପୁଅ। ହାଏ ନାଇଁ କରୁ? ମାଗୋ, ଏ ମାଗୋ। ଲାଜେ ହେଇଗଲାନ ରେ, ଆମର ବାବୁ ଲାଜେ ହେଇଗଲାନ। ହାଏ କରିଦେ, ନମସ୍କାର କରିଦେ, ନମସ୍କାର କରିଦେ ପୁଅ। ତ ଏଇଟା ମୁଇଁ ସୁଜି ଉପମା ଆଜି କରିଦଉଛେଁ, ଆଉ ଏଇଟା ରନ୍ଧା ବଢ଼ା କରବି, ଯେଟା ସବୁ ପନିପରିବା ବାହାର କରିଦେଲିନ। ବାହାର ତ କରିଦେଇଛେଁ, କାଁ କାଁ କରବି ଯେନ୍ ଡିସାଇଡ୍ କରା ତାଲି। ଏଇଟା ସୁଜି ଉପମା କରିଦେବି ଖାଇବାର୍ ଲାଗି। ହେଲାନ, ହେଲାନ ପୁଅ, ଦେଖ ତ, ସୁଜିଟା ରୁକିଦେମା, ଆଁ? ତ ଉପମା ଆମର ହେଇଗଲା, ଆମର ଆୟାନକେ ଦେଇଛେଁ, ଖାଉଛେ ସେ ବସିକିରି। ଟିକେ ଥଣ୍ଡା ହେଇଯାଇଛେ ତାହାକେ କିନି। ବୁଢ଼ା, ଗଡ୍ ବ୍ଲେସ୍ you. ଖା। ଭଲ୍ ଲାଗୁଛେ ପୁଅ? ଖା। ପନିପରିବା ବେଶୀ ପକେଇଛେଁ, କାହିଁ ଲାଗି ନା ବାବୁ ଲାଗି ବୋଲି। ଏନ୍ତିରେ ତ ନାଇଁ ଖାଇବା ପନିପରିବା ବେଶୀ, ହେଥିରୁ ସୁଜି କମ୍, ପନିପରିବା ବେଶୀ ସେ ଖାଇବା, ସବୁ ଗୁଟେ ଗୁଟେ ଖାଇସି। ଚନା ଖାଇଛେ ପୁଅ, ଦେଖେଇ ଦେ ତ ମତେ ଗୁଟେ। ଚନା ଖାଇଛେ। ଚନା ଖାଇଛେ ହେଥିରୁ। ଏ ଦେ, ଇଥିରେ ଚନା ଖାଇଛେ, ଚନା। ଚନା କେନ୍ଟା? ଚନା ହେଟା ତ ଇଟା ବିନ୍ସ। ବିନ୍ସ। ଗାଜର ଖାଇଛେ, ଗାଜର। ଗାଜର। ଗାଜର, ଗାଜର ବଲ ତ। ଗାଜର। ହଁ, ଗଜୁ। ଆର୍ ଗ୍ରୀନ୍ ମଟର ବଲ ତ। ଗ୍ରୀନ୍ ମଟର। ଗ୍ରୀନ୍ ମଟର। ଟମାଟୋ ବଲ ତ, ପାତଲ ଘଣ୍ଟା। ପାତଲ ଘଣ୍ଟା। ଆରେ ଯା, ଇ ଜି ଜି ଯା। ତୁମେ ବି ଯାଇସି, ଖାଇଦେସି। ବାବୁ ଖାଉଥାଉ। ତ ଆମେ ଟିଫିନ୍ ପତର ଖାଇକିରି ଏବେ ବାଜିଗଲାନ 12। ବାବୁ ଖେଲଲା ଟିକେ ଆଉ ଶୋଇ ପଡ଼ଲା ଏଇଟା। ଆଉ କାଲି ଏଇଟା ବାବୁ ଚପଲ ସାରେ ହେନେ ସିଲେକ୍ଟ କରିଥିଲି, ନାଇଁ ଆନିନ, ଭୁଲି ଯାଇଥିଲି ବୋଇଲେ ମୋର୍ ଭାଇ ଏଇଟା ଆନିଦେଲା ସକାଲୁ ସପିଂ ମହଲରୁ ଏଇଟା। ଆଉ ଚିକେନ୍ ଧରିକି ଆସିଛେ ରାନ୍ଧବୁ ବୋଲି। ଏବେ ଚିକେନ୍ ଆନିକି ଥୁଇକି ପଲାଲାନ କାଇଁ ସେ। ଆଜି ହେବା ଆମ ଘରେ ଚିକେନ୍ ତରକାରୀ ଆଉ ସାଲାଡ୍। ବସେଇ ଦେଇଛେଁ ଭାତ। ଭାତ ହେଇସାରିଲେ ଯାଇକି ରାନ୍ଧବି। ବାବୁ ତ ଶୋଇଛେ, ବାବୁ ଲାଗି ଡାଲି ଟିକେ ରାନ୍ଧବି ଆଉ ସଲାଡ୍ ଟିକେ କରବି ଆଉ ଚିକେନ୍ ରାନ୍ଧବି, ହେତ୍କି। ତାର୍ ବାପା ଫେର୍ ଏବେ ଆଇଥିଲେ ଯେ ଗଲେନ ସେ ବି। ତ ବାବୁ ଶୋଇବାର ଭିତରେ ଉଠି ପଡ଼ବା ଯେ, କେତେବେଲୁ ଶୋଇଲାନ, ଖାଇସାଇଲୁ ଆମେ ଟିଫିନ୍ ଖାଇଲା ବେଳକୁ 9 ବାଜି ଯାଇଥିଲା, ଉପମା ଖାଇଲା ବେଳକୁ। ତ ବାବୁ ହେ 10ଟା ଆଡ଼େ ଶୋଇ ପଡ଼ିଛେ। ତ ଉଠବା ଆମେ, ଆଜି ନାଇଁ କୁଦାଁ, ବାବୁ କେତେ ଥଣ୍ଡା ହେଇଯାଇଛେ। ତ ବେଲେ ଭାତ ହେଇସାରିଲେ ରାନ୍ଧିବି, ଆଗ ଡାଲି ଟିକେ ରାନ୍ଧିବି, ତାପରେ ଚିକେନ୍କୁ ରାନ୍ଧିବି ସୁସ୍ତା। ମୋର୍ ଭାତ ଅଲରେଡ଼ି ହେଲାନ, ଟିକେ ହେବା। ହେଇ ହେଇ ଆସ୍ଲାନ। ସେଥିର୍ଲାଗି ମୁଇଁ ଆଗ ମସଲା ବାଟିବି, ଚିକେନ୍ ରାନ୍ଧିବି, ମସଲା ଇଏ କରିଦେବି। ଜିରା ଦେଇ ଦେଇଛେଁ ଏଇଟା। ତ ମୁଇଁ ଏଥିରେ ଦେଖ ଦେଇ ଦେଇଛେଁ ଜିରା, ଲେସୁନ, ଲଙ୍କା ଆଉ ଅଦା ଆଉ ପିଆଜ କିନି ଏଇଟା ଦେଇଦେବି, ଧନିଆ ଯୁଡ଼େ। ଘର୍ କରବା ଯଦି ବାବୁ ଉଠି ପଡ଼ବା ବୋଲେ ପଛେ ଗ୍ରାଇଣ୍ଡିଙ୍ଗ କରବି ବୋଲେ ଏଇଟା ରଖିଦେଇଛେଁ ସାଇଡ଼୍ରେ। ଆଉ ଦେସି ଭାତ ହେଲାନ ଓହ୍ଲେଇ ଦେବି, ତାରପରେ ଆଗ ଡାଲି ଯୁଡ଼େ ବସାବି, ତାରପରେ ହେଟା କରବି। ଏତେବେଲୁ କାଇଁ କରବି ବେକାର, ଉଠିଯିବା ଯାହା। ତ ଏଇଟା ମୁଇଁ ବସେଇ ଦେଇଛେଁ କଢ଼ାଇ, ମୁଗ ଯୁଡ଼େ ଭାଜବି କଢ଼ାଇରେ। ମୋର୍ ମୁଗ ଡାଲି ସରି ଯାଇଛେ ଅଲରେଡ଼ି। ତ ଏଇଟା ମୁଗ ଯୁଡ଼େ ତତାବି, କଞ୍ଚା ମୁଗ ଯେନ୍ ଅଛେ, ଆଉ ଡାଲି ଯୁଡ଼େ ରାନ୍ଧିବି। ହାଁଡ଼ିରେ ଭାଜବାଟା ବେଶୀ ଟେଷ୍ଟ ଲାଗ୍ସି। ଏଇନେ କେନ୍ ହାଁଡ଼ି ପାଇବ? କଢ଼େଇରେ ଭାଜି ଦଉଛେଁ। ଅଲରେଡ଼ି ମୁଇଁ ଭାଜିଥିଲି କିରି ଗାଁରୁ, ମୋର୍ ଶାଶୁ ଘରେ ବି ପଠେଇ ଦେଇଥିଲେ, ମୋର୍ ମା ପଠେଇ ଦେଇଥିଲା, ତ ସଇଲାନ ସେଟା। ଏଟା କଞ୍ଚାଟା ଯେନ୍ ରଖିଥିଲି ନା ଏଟା, ବୋଇଲେ ଏଇଟା ଭାଜି ଦେସି ବୋଇଲେ। ମୁଗ ଡାଲି ଆଉ ଯେନ୍ ଡାଲମା ଯେନ୍ କରିକିରି ଖାଇସୁଁ ଆମେ ଯେନ୍, ଆଉ ଅଲଗା ଡାଲିଟା ନାଇଁ ଆନସି ମୁଇଁ କିଛି ଆଉ। ରାହର ଡାଲି ଦିନେ। ମସୁର ଡାଲି ବି ନାଇଁ ଖାଇସୁଁ ଆମେ, ନାଇଁ ଆନସୁଁ। ତାର୍ ବାପା ତ ଡାଲି ନାଇଁ ଖାଉନ୍, ବାବୁର୍ ଲାଗି କଲେ, ବାବୁ ବେଶୀ ମୁଗ ଡାଲି ଖାଇସି। ଯେହେତୁ ଡାଲି ମୋର୍ ଇଏ ନାଇଁ। ତ ଏଇଟା ମୁଇଁ ଭାଜି ଦଉଛେ। ପୋଡ଼ି ଦେସି ମୁଇଁ, ଭାଜି ନାଇଁ ଜାନସି ମୁଇଁ। ବାସ୍ନା, ମୋର୍ ମା କହେସି ବାସ୍ନା ହେଲେ ଜାନବୁ ଯେ ହେଲା ବୋଲିକିରି। ତ ଦେଖ, ଯଦି ବେଶୀ ହେଇଯିବା ବୋଇଲେ କିନି ଆଉ ସିଝେ ନାଇଁ, ପୁରା ଚୁଡ଼ ଚୁଡ଼ କଲାନ। ଦେଖୁନ୍, ଏଟା ମୁଇଁ ସେଟା ଶୀତଲ୍ କରିଦେଇଛେଁ, ଏଟା କେନ୍ତା ହେଲା ଯେ, ଜହ ହେଇଛେ କି କେନ୍ତା ଯେ, ଠିକ୍ ହେଇଛେ ଲେଖାନ୍ ଲାଗୁଛେ, ଦେଖସିଁ ଦଲିକିରି। ଦେଖୁନ୍, ଏନ୍ତା ହେଲା ଏଇଟା, ମତେ ଲାଗୁଛେ ବେଶୀ ଟିକେ ହେଇଗଲା ଲେଖାନ୍ ଲାଗୁଛେ, କି କେନ୍ତା ହେଇଛେ କେଜାନେ। ଡାଲି ହେଲା ପରେ ଯାଇକି ଜଣା ପଡ଼ବା। ଲଗେଇ ଦେସି, ପ୍ରେସରରେ ଦେଇଦେସି ଯେ ଜଲ୍ଦି ହେବା। ଅମୃତଭଣ୍ଡା ବି କାଟି ଦେଇଛେଁ, ଅମୃତଭଣ୍ଡା ପକେଇକି ପ୍ରେସରରେ କରିଦେସି। ତ ମୁଇଁ ଦେଖୁନ୍, ହେଟା ଡାଲି ବସେଇ ଦେଇଛେଁ, ଆଉ ଏଟା ଚିକେନ୍‌କେ ଧୋଇ ଦେଇକି ହଳଦୀ ଟିକେ ଦେଇକି ଏଇଟା ରଖିଦେଇଥିବି ଟିକେ ମ୍ୟାରିନେଟ୍ କରିକିରି। ଆଉ କିଛି ନାଇଁ, ଖାଲି ହଳଦୀ ଟିକେ ଦେଇକି, ଲେମ୍ବୁ ଥିଲେ ଦେଇଥିଲି, ଲେମ୍ବୁ ନାଇଁନ, ସରିଯାଇଛେ। ତ ଧୋଇ ଦେଇକିରି ଏଟା ମୁଇଁ ହଳଦୀ ଦେଇ ଦେଇଛେଁ, ରଖିଦେସି। ବାବୁ ଶୋଇଛେ ଯେ କଲେ କଲେ କହୁଛେ, ଉଠି ପଡ଼ବା ବୋଲି। ତ ଏଇଟା ମୋର୍ ଡାଲି ହେଇଗଲାନ। ଆଉ ଏଇଟା ନାଇଁ ପରଜା, ପରଜିବି ଖାଲି, ଅଲରେଡ଼ି ସିଟି ମରେଇ ସାରିଛେଁ। ଆଉ କଢ଼େଇ ଦେଖ ବସେଇ ଦେଇଛେଁ ଚିକେନ୍ ରାନ୍ଧବାର୍ ଲାଗି। ମୁଇଁ ଟମାଟୋ କାଟି ଦେଇଛେଁ, କିଛି ଗରମ ମସଲା ନେଇଯାଇଛେଁ ଶୁଖାଟା, ଏ ଗୋଟାଟା। ଆଉ ଏଇଟା ଟମାଟୋ, ଧନିଆ ପତ୍ର କାଟି ଦେଇଛେଁ। ଆଉ ଫାଷ୍ଟ ଦେଇଦେବି ତେଲ। ଏଇଟା ପକେଇ ଦେଇଛେଁ ତେଲ, ତାରପରେ ପକେଇଦେବି ଚିନି ଟିକେ। ପୁରା ଚିକେନ୍ ଭିଡ଼ିଓଟା ମୁଇଁ ଯେତେ ରାନ୍ଧସି ପୁରା ଦେଖେଇ ଦଉଛେଁ ପୁରା। ତାପରେ ପକେଇଦେଲି ଚିନି। ମସଲାଟା କିନି ସେ ବାଟର ରୁମ୍‌କୁ ଯାଇକି ପୁରା ବାଟିକି ଆନଲି। ଇନେ ବାବୁ ଉଠି ପଡ଼ବା ବୋଲି ସେନୁ ବାଟିକି ଧରିକି ପଲେଇ ଆସିଲି। ଉଠି ପଡୁଛେ ଆବାଜ ହେଲେ, ସିଟି ମାରିଲା ଯେ ଦୁଇ ଫିରି କେଁ କେଁ କଲାନ। କାହିଁ ଲାଗି ନା ଉଠିଲେ ବି କିଛି ଅସୁବିଧା ନାଇଁ ଯେ, ରାନ୍ଧିଦେଲେ ଆଉ ଉଠିଲେ କିନି ଟେନସନ୍ ନାଇଁ, ତାହାକେ ଖାଲି ଖୁଆବି ନୁ ହେଥିରୁ। ତ ଚିନିଟା ଦେଖୁନ୍ ପୁରା ମେଲ୍ଟ ହେଇଗଲାନ। ତାପରେ ପକେଇଦେବି ଗରମ ମସଲା, ଯେନ୍ ଗୋଟାଟା। ତାପରେ ପକେଇଦେବି ପିଆଜ। ଗୋଟା ଯେନ୍ ଗୋଟା ଲବଙ୍ଗ, ବଡ଼ ଲବଙ୍ଗଟା ପୁରା ତେଲରେ ପଇଲେ କେଡ଼େ ଫୁଲି ଯାଉଛେ ନାଇଁ, ଫୁଟିଯିବା କାଁ ବଲବ ପୁରା। ପିଆଜ ଦେଖ ହେଇଗଲାନ, ତାପରେ ଦେଇଦେବି ଏଥିରେ ଲଙ୍କା ଗୁଣ୍ଡ, ତାପରେ ଦେଇଦେବି ମସଲା। ମସଲା ସବୁ ଲେଟକି ଯାଉଛେ ଏଥିରେ ବୋଇଲେ ତ ପାନି ଟିକେ ଦେଇକିରି ରଖିଦେବି। ତାପରେ ଦେଇଦେବି ହଳଦୀ ଟିକେ ଦେବି, କାଶ୍ମୀର ଚିଲି ପାଉଡ଼ର ଟିକେ ଦେବି କଲର୍ ଲାଗି। ମସଲାଟା ହେଇଗଲା, ତାପରେ ଦେଇଦେମା ଏଥିରେ ଟମାଟୋ। ତାପରେ ଦେଇଦେବି ଲୁଣ। ଜଲ୍ଦି ଲୁଣଟା ଏତ୍କି ବେଳକେ ଦେଲେ କାଣା କି, ହନ୍ତା କାଣା, ଏ ଯେନ୍ ଟମାଟୋଟା ପୁରା ସଫ୍ଟ ହେଇଯିବା, ପୁରା ମିଶିଯିବା ପୁରା ମସଲାରେ। ସ୍ୱାଦ ଅନୁସାରେ ଲୁଣଟା ଏତ୍କି ବେଳକେ ପକାବ, ପୁରା ଜଲ୍ଦି ହେଇଯିବା ମସଲାଟା। ପୁରା ଟମାଟୋକୁ ପୁରା ମସଲା ସାଙ୍ଗେ ମିଶବାର୍ ଯାଏ ଛାଡ଼ିଦେମା ମସଲା। ଦେଖୁନ୍ ହେଇଗଲାନ, ମୋର୍ ପୁଅ ବି ଉଠଲାନ, କାନ୍ଦଲା, ଉଠଲାନ। ତ ମୁଇଁ ସାଙ୍ଗେ ଦେଇଦେବି ଚିକେନ୍ ଫଟାଫଟ କଲେ ଯାଇକରି, ମୋର୍ ପୁଅ ଉଠିଗଲାନ। ଓ ପୁଅ, ଯାଉଛେଁ ଲୋ ଧନ, ଯାଉଛେଁ। ଉଠି ପଇଲ? ଯାଉଛେଁ, ଯାଉଛେଁ। ତାପରେ ପକେଇଦେମା ଗରମ ମସଲା ଟିକେ। ଖତମ୍ ଆଇଛନ୍ କା ପୁରା। ଉଠି ପଇଲୁ, ଉଠି ପଇଲୁ ବେଟା, ଆ ଗୋ ଧନ। ପାଇ ଟିକେ କରସି ମୋର୍ ପୁଅକ। ଆ। ତ ଅଧା ପୁରା ହେଲାନ ମୋର ଦେଖୁନ୍ ଚିକେନ୍ କଷା। ଆଉ ଟିକେ ହଉ, ପାନି ଦେବି ଟିକେ ସିଝବାର୍ ଲାଗି। ମୋ ପୁଅକୁ ମୋବାଇଲ ଦେଇ ଦେଇଛେଁ ଯେ ଅଙ୍ଗୁର ଦେ, ସେ ହାତରା ଦେଲି ବି ଖାଇବା ବେଲକୁ ନାଇଁ ଖା ବୋଲଛେ ଏଇଟା। ତ ହେଇଗଲାନ ଏଇଟା ମୋର୍। ପାନି ଟିକେ ଦେଇଦେବି, ଯାତେ ମୋର୍ ପୁଅ କାନ୍ଦଲାନ ବି ଆର୍ ନାଇଁ କଷି ପାରାନି। ତ ଦେଇଦେମା ପାନି ସିଝବାର୍ ଲାଗି। ଯେ ଯେତେ ଝୁଲ ରଖବ ହେତେ ହିସାବରେ ପାନି। ନାଇଁ, ବେଶୀ ଝୁଲ ନାଇଁ ରଖା, ନକ୍ ଝୁଲିଆ ନକ୍ ଝୁଲିଆ କରିବି, ତ କମ୍ ପାନି ଦେବି। ଯାଉଛେଁ ସାଇଲିନ। ତ ଏଇଟା ଫୁଟବାର୍ ଲାଗି ଛାଡ଼ିଦେମା। ତ ଏବେ ଦେଖୁନ୍, ହେଇଗଲା ଆମର୍ ଚିକେନ୍। ଏତ୍କି ଝୁଲ ରଖିବି ଏଇଟା ମୁଇଁ। ପୁରା କଷା ଭଲିଆ ହେଇଗଲା ରେ। ଲେଟକି ଯାଇଥିଲା ଆମ କାଇଁ ସେତେବେଲେ ବାବୁକୁ ଟିକେ ଧରିଥିଲି ତ ହେଇଗଲା ଚିକେନ୍। ପରେ ପକେଇ ଦେଇଛେଁ ଏଇଟା ମୁଇଁ ଧନିଆ ପତ୍ର, ପୁରା ସବୁ ଧନିଆ ପତ୍ର ପକେଇଦେଲି। ହୁ ହୁ ଲାଗ୍ବା, ଫୁକି ଫୁକି ଖାଇବୁ। ବାବୁ କଡ଼ା ଦେଇ ଦେଇଛେଁ ମୁଇଁ। ତାକେ ଟିକେ ଦେଇଛେଁ ନୁହେଁ, ଉପରୁ ଉପରୁ ଦେଇଛେଁ, ମାନେ ଅନ୍ତୁମୁଡ଼ା ଅନ୍ତୁମୁଡ଼ା ହେଟା ଦେଇ ଦେଇଛେଁ ଖାଇବା ବୋଲି। ନୁହେଁ ପର ସିଝା ଦେଇଛେଁ ତାହାକେ ହେଟା। ଫୁକି ଫୁକି ଖାଇବୁ ଆଁ ପୁଅ। ତ ଏବେ ବାଜିଗଲାନ ଫୁଲ୍ 2ଟା ପୁରା, ଏଟା ଖାଇବାର୍ ଲାଗି ବାହାରଲୁ। ତ ଆଜିର ରେସିପି ଆମର୍ ସ୍ପେଶାଲ୍ ଥାଲିଟା ଥିଲା ଏଇଟା। ତ ଯଦି ସମସ୍ତଙ୍କୁ ଭଲ ଲାଗିଥିବା ତ please, please, please like, share, subscribe କରିଦେବେ। ରହିଲି, ବାଏ ବାଏ।